ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। Welcome to my another vlog. ଆଉ ମୁଇଁ ଏଟା ଗାଧି ଗୁଧା କରି ରେଡି ହେଇସାରିଛେଁ, ଯେହେତୁ ଆଜି ଆମର୍ ମାନଙ୍କର୍ ଲାଗି ବହୁତ ଏକ୍ସାଇଟମେଣ୍ଟର ଦିନ ହେ। ଆଉ ମୋର୍ ଦାଦାଙ୍କର ୱେଡିଂ ଭିଡିଓସ୍, ଫଟୋସ୍ ଫାଇନାଲି ଆସିଗଲାନ। ଆଉ ଏଇଟା ମୋର୍ ଭାଇ ଧରିକିନା ଆସିଛେ। ତ ଆମେ ମାନେ ଦେଖମୁ ବୋଲିକିନା ଏଟା ରେଡି ହେଇଯାଇଛୁଁ। ଦେଖନ୍ ତ, ସେ ଏବେ ଷ୍ଟାର୍ଟ କରୁଛେ। ତ ଦେଖନ୍, ଆପଣମାନକେ ମୁଇଁ ଦେଖାମି ଯେ ଆମେ ଫ୍ୟାମିଲି କେନ୍ତା ବସିକିନା ଦେଖୁଛୁଁ, କେନ୍ତା ଟୁଗେଦର ନ ଦେଖୁଛୁଁ। ବହୁତ ଭଲ୍ ଲାଗୁଛେ, ବହୁତ ଏକ୍ସାଇଟମେଣ୍ଟ ଲାଗୁଛେ। ତ ଚାଲ, ଆମେ ମାନେ ଭିଡିଓ ଦେଖମୁ। ତ ଆଜିର ଭିଡିଓ ତ ବହୁତ ଭଲ୍ ହେବା, ଯେହେତୁ ଆମେ ବହୁତ ଖୁସିରେ ଅଛୁଁ। ମୋର୍ ଦାଦାଙ୍କର ଭିଡିଓସ୍ ଫାଇନାଲି ପଲେଇ ଆସିଛେ। ତ ଦେଖନ୍, ମୋର୍ ଭାଇ ଏଇଟା ବସିଛେ, ମୋର୍ ଭାଉଜ, ମୋର୍ ଦିଦି, ମୋର୍ ଭଉଣୀ ଆଉ ମୋର୍ ମା ସମସ୍ତେ ବସୁନୁ ଆଉ ଏଇଟା ଦେଖୁଛୁଁ। ତ ଏଇଟା ମୋର୍ ବାପା ବି ଆସିଗଲେ ଦେଖବାର୍ ଲାଗି। ତ ଦେଖନ୍, ମୋର୍ ବାପା ବି ଆସିଛନ୍ ଆଉ ମୋର୍ ଭାଉଜ ଏଇଟା ବସିଛନ୍। ମୋର୍ ଦିଦି ବି ନେଇଥାଇ, ତ ମୋର୍ ଦିଦି ବି ଆସିଗଲା ଆଉ ମୋର୍ ଭାଇ ବି। ତ ଦେଖନ୍, ମଝି ମଝିରେ କମେଡି ବି ହେଇଯାଉଛି ଆମର୍ ଫ୍ୟାମିଲିଙ୍କର, ଆଉ ବହୁତ ଭଲ୍ ବି ଲାଗୁଛେ। ସମସ୍ତେ ଫ୍ୟାମିଲି ମିଶିକିନା ଦେଖୁଛୁଁ। ଆଉ ଦେଖନ୍, ଏଇଟା ଫାଇନାଲି ଆମେ ଦେଖି ଦୁଖା ସାରିଲା ପରେ ଆମେ ଏଇଟା ନାଇଟ୍ରେ ଆଜି ଆମର ଚିକେନ୍ ହେଇଥିଲା, ତ ଆମେ ଏଇଠି ସମସ୍ତେ ମିଶିକିନା ଖାଉଛୁଁ। ତ ବହୁତ ଭଲ୍ ଲାଗୁଛେ ଗାଇସ୍। ଆଉ ଯଦି ଭଲ୍ ଲାଗଲା ବେଲେ like, subscribe, share and comment କରବାଟା ନାଇଁ ଭୁଲବେ। ତ ଆଜି ହେଇଥିଲା ଦାଲ୍, ଆମ୍ ଆଉ ଚିକେନ୍ ହେଇଥିଲା। ତ ଦେଖନ୍, ଏଇଟା ଆମେ ଖାଇ ଖୁଆ ସାରିଲା ପଛେ ଏଇଟା ଆମର୍ ବାବୁକେ କାମଟେ ବର୍ଗିଥିନୁ, ଯେନେ କି ଆମର୍ ପେଟିଟେ ଉତରାବା ଲାଗି। ତ ଏଇଟା ଉତରୁଥିଲା। ତ ଆଜିର ଭିଡିଓ ଏତେ ହିଁ। ଭଲ୍ ଲାଗଲେ like, subscribe, share and comment କରବା।